ନମସ୍କାର, ଜୟ ମା ମାଣିକେଶ୍ୱରୀ। ମୁଇଁ ରୂପା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦୀପ୍ତିସ୍ କିଚେନ୍‌ରେ। ଆଜି ମୁଇଁ ବନେଇବି ସୁଜି କାକରା। ଆର୍ ସୁଜି କାକରା ଲାଗି କେନ୍ଟା ସବୁ ଦରକାର, ମୁଇଁ ଆପଣମାନକେ କହେବି। ଏବେ ଆମେ ବନେମା, ଫାର୍ଷ୍ଟ ପୁର୍ ବନେମା। ପୁର୍ ଲାଗି ଆମକେ କେନ୍ଟା ସବୁ ଦରକାର ଦେଖୁନ୍। ପୁର୍ ଲାଗି ଆମକେ ଦରକାର 8-10 ପିସ୍ କାଜୁ, ପିସ୍ତା ବାଦାମ, ନଡ଼ିଆ ଫାଳେ ନେଇଛେଁ, ଇଲାଇଚି ଆରି ଚିନି ହାଫ୍ କପ୍। ଆପଣ ଚାହିଁଲେ ଚିନି ଜାଗାରେ ଗୁଡ଼ ବି ଦେଇପାରବେ। ଏବେ ଆମେ ବସେମା ଗୁଟେ ପ୍ୟାନ୍। ପ୍ୟାନ୍ ଗରମ ହେଇଗଲେ ସେନ ନଡ଼ିଆ ପକେଇଦେମା। କାଟିଥିବା ଯେତେ ଡ୍ରାଏ ଫ୍ରୁଟ୍ସ ଅଛେ, ସବୁ ଡ୍ରାଏ ଫ୍ରୁଟ୍ସକେ ଇନ ପକେଇଦେମା। କାଜୁ, ପିସ୍ତା, ଇଲାଇଚି ପାଉଡର ସବୁକେ ପକେଇଦେଲା ପରେ ଆମେ ତାକେ ଟିକେ ଭଲ୍ ଭାବେ ମିକ୍ସ କରିଦେମା ଆରି ଭାଜିଦେମା ଟିକେ। ଏବେ ନଡ଼ିଆଟା ଟିକେ ଭଲ୍ ଭାବରେ ଭାଜି ହେଇଗଲାନା। ଇନ ଏବେ ଆମେ ଚିନି ଆଡ଼୍ କରିଦେମା। ଚିନି ମେଲ୍ଟ ହେବା ପତେ ଆମେ ଏଟାକେ ଭଲ୍ ଭାବରେ ଭାଜମା ଟିକେ। ଦେଖୁନ୍, ଚିନି ଭଲ୍ ଭାବରେ ମେଲ୍ଟ ହେଇଯାଉଛେ ନା। ଏବେ ମୋର୍ ନଡ଼ିଆ ପୁର୍ ଭଲ୍ ଭାବରେ ଭାଜି ହେଇଗଲା ନା, ପୁରା ବ୍ରାଉନ୍ କଲର୍ ଦିସ୍ଲା ନା। ଏବେ ଆମେ ଗ୍ୟାସ୍‌କେ ବନ୍ଦ କରିଦେମା ଆଉ ପୁର୍‌କେ ଥଣ୍ଡା ହେବା ଲାଗି ସାଇଡ଼୍‌ରେ ରଖିଦେମା। ଏବେ ଆମେ ଜତେନ୍ ଲାଗି ପ୍ରସ୍ତୁତ କର୍ମା। ଜତେନ୍ ଲାଗି ଆମକେ କେନ୍ଟା ସବୁ ଦରକାର ଦେଖୁନ୍। ଜତେନ୍ ଲାଗି ଆମକେ 250 ଗ୍ରାମ ସୁଜି ନିଆ ହେଇଛେ ଆଉ 200 ଗ୍ରାମ ଚିନି। ଏବେ ଆମେ ପାଣି ବସେମା। ଏବେ ଆମେ 4 କପ୍ ପାଣି ଆଡ଼୍ କର୍ମା ଇନ। 2 କପ୍ ସୁଜିରେ 4 କପ୍ ପାଣି ହେଲେ ସଫିସିଏଣ୍ଟ ହେସି ନା। ଏକ୍ଚୁଆଲି ଆଜି ପିଠା ବନେବାଥି ମୋର୍ ଶାଶୁ ମା ମକେ ହେଲ୍ପ କରୁଛନ୍, ସେ ବନେଇ ଦଉଛନ୍ ଜତେନ୍। ଏବେ ଆମେ ପାଣିରେ 1 ଚାମଚ ଲୁଣ୍ ପକେଇଦେମା ସେନ। ଲୁଣ୍ ପକେଇବା ପରେ ମା ଗୁଟେ ଗିନାରେ ଥଣ୍ଡା ପାଣି ନେଲେ, ପାଣିରେ ସୁଜି ଟିକେକେ ଗୋଲି ଦେଲେ, ଆରି ସେ ଜତେନ୍ ବନେଇବା ପାଣିରେ ସେଟାକେ ଆଡ଼୍ କଲେ। ମା କହୁଥିଲେ ଯେ ଇଟା ପକେଇଲେ ଆମର୍ ଜତେନ୍‌ଟା ଯେନ୍ ଆମେ ସୁଜି ପକେଇସୁଁ, ସେଟା ଢେଣା ଢେଣା ନେଇ ହୁଏନା ବୋଲୁଥିଲେ। ଏବେ ଆମେ ସେଟାକେ ଭଲ୍ ଭାବରେ ଗୋଳେଇ ନେମା, ତାପରେ ସୁଜିକେ ସେନ ଆଡ଼୍ କର୍ମା। ଦେଖନ୍, ଏବେ ସୁଜି ମା ପକେଇଦେଲେ ନା। ଏବେ ସୁଜିକେ ଆମେ ଭଲ୍ ଭାବରେ ତାକେ ଟିକେ ଘାଣ୍ଟମା। ଘାଣ୍ଟଲା ପରେ ଦେଖନ୍, ଆମର୍ ସୁଜି କେତେ ସୁନ୍ଦର ହେଇଗଲା ନା, ପୁରା ପିଠା ବନେଇବା ଲାଗି ପୁରା ପ୍ରସ୍ତୁତ ହେଇଗଲା ନା। ଦେଖନ୍, ଏବେ ଆମର୍ ସୁଜି ଜତେନ୍‌ଟା ଯେନ୍ ପୁରା ଭଲ୍ ଭାବରେ ହେଇଗଲା ନା, ତାକେ ବାହାରନେ ଗୋଟେ ପ୍ଲେଟ୍‌ରେ ସବୁ କାଢ଼ି ଦିଆଯାଇଛେ। ଏବେ ପ୍ଲେଟ୍‌ରେ ଆମେ ରଖିଛୁଁ, ସେଟା ଥଣ୍ଡା ହେବା ଲାଗି। ଏବେ ମା ପିଠା ବନେବାଟା ଆରମ୍ଭ କଲେ ନା, ତାକେ ଭଲ୍ ଭାବରେ ଚଟକି ଦେଲେ, ଆରି ଗୋଲ୍ ଗୋଲ୍ ସେପ୍‌ରେ ତାକେ କରିକିନା ପୁର୍‌କେ ଭିତରେ ପକେଇଦେଲେ। ଦେଖନ୍, ଏବେ ଆମର୍ ପିଠା କେତେ ସୁନ୍ଦର ଗୋଲ୍ ଗୋଲ୍ ହେଇଛେ। ଦେଖ, କେତେ ସୁନ୍ଦର ଦିଶୁଛେ ପିଠା, ପୁରା ସଫ୍ଟ ବି ହେଇଛେ ସବୁ ପିଠା ଯାକ। ଇ ପ୍ରକାରରେ ଯେତେ ସବୁ ଜତେନ୍ ଅଛେ, ସବୁ ଜତେନ୍‌କେ ପିଠା ଆପଣ ବନେଇ ନେବେ। ଆପଣ ଗୋଲ୍ ସେପ୍‌ରେ ବି ବନେଇବେ, ଆରି ଟିକେ ଟିକେ ପତା ପତା ବି ବନେଇଦେବେ। ଦୁଇ ସେପ୍‌ରେ ବି ବନେଇ ହେସି। ଦେଖନ୍, ମୋର୍ ପିଠା ସବୁ ବନେଇବାଟା ସବୁ ସରିଗଲା ନା। କେତେ ସୁନ୍ଦର ସୁନ୍ଦର ହେଇଛେ, ସଫ୍ଟ ବି ହେଇଛେ ପୁରା। ଏବେ ଆମେ କଢ଼େଇ ବସେମା, କଢ଼େଇରେ ତେଲ୍ ଦେମା। ତେଲ୍‌ରେ ଆମେ ସବୁ ପିଠା ଯାକ ପକେଇଦେମା। ମୁଇଁ କମ୍ କମ୍ ପରିମାଣରେ ପିଠା ନଉଛେଁ, ନହେଲେ ସବୁ ପିଠା ଯାକ ଫାଟି ବି ଯିବାର ଚାନ୍ସ ରହିସି। ହେଥିଲାଗି ଚାରିଟା ପାଞ୍ଚଟା ଲେଖା ନଉଛେଁ ମୁଇଁ। ଦେଖନ୍, ମୋର୍ ପିଠା କେତେ ସୁନ୍ଦର ହେଇଗଲା ନା। ବ୍ରାଉନ୍ ହେବା ପତେ ରଖିଥିବେ ପିଠା ଯାକ ତେଲରେ। ଆର୍ ବେଶୀ ଆଞ୍ଚ ବି ନେଇ ଦେବେ, କମ୍ ଆଞ୍ଚରେ କରବେ ପିଠା, ନେହେଲେ ଭିତର କଞ୍ଚା କଞ୍ଚା ପୁରା ରହିଯାଏସି। ଦେଖନ୍, ମୋର୍ ପିଠା ଏବେ ଭଲ୍ ଭାବରେ ହେଇଗଲା ନା। ଏବେ ଆମେ ସବୁଯାକ ପିଠାକେ କାଢ଼ିଦେମା। ଦେଖ, ମୋର୍ ପିଠା ପୁରା ସୁନ୍ଦର ଭାବରେ ହେଇଗଲା ନା। ଏବେ ପିଠା ଯାକ ସବୁ ମୁଇଁ ପ୍ଲେଟ୍କେ କାଢ଼ି ନଉଛେଁ। ଇ ପ୍ରୋସେସ୍ରେ ଆମର୍ ଯେତେ ଯାକ ପିଠା ଅଛେ, ସବୁକେ ଆମେ ଛାଣିଦେମା। ଦେଖନ୍, ମୋର୍ ପିଠା ଯାକ ସବୁ ସୁନ୍ଦର ଭାବରେ ହେଇଗଲା ନା। ଏବେ ଆମର୍ ପିଠା ଯାକ ସବୁ କମ୍ପ୍ଲିଟ୍ ହେଇଗଲା। ଏବେ ଆମେ ପ୍ଲେଟ୍କେ ସବୁ କାଢ଼ମା। ଦେଖନ୍, ମୋର୍ ପିଠା କେନ୍ତା ହେଇଛେ। ଦେଖବାକେ ତ ବହୁତ ସୁନ୍ଦର ଲାଗେ ବି, ବହୁତ ଟେଷ୍ଟି ହିଁ ଲାଗବା। କାଏଁଯେ କି ମା ତାଙ୍କର୍ ହିସାବରେ ବନାସନ୍, ଯେନ୍ଟା କି ମକେ ବି ବେଶୀ ଭଲ୍ ଲାଗ୍ସି। ମୁଇଁ ବି ବନାସି, କିନ୍ତୁ ତାଙ୍କର୍ଟା ବେଶୀ ସୁନ୍ଦର ହେସି, ହେଥିକାଜେ ମୁଇଁ ମା'କେ ହିଁ କହେସି ପିଠା ବନାଲେ। ଆପଣ ମା'ର୍ ପ୍ରୋସେସ୍ରେ ଥରେ ବନେଇକିନା ଦେଖନ୍ କେନ୍ତା ଲାଗ୍ବା ଯେ। ଯଦି ମୋର୍ ପିଠା ଆପଣକେ ଭଲ୍ ଲାଗୁଛେ ଇ ରେସିପିଟା, ବେଲେ ଘରେ ଇ ପ୍ରୋସେସ୍ରେ ଥରେ ବନେଇକିନା ଦେଖନ୍। ଭଲ୍ ଲାଗୁଛେ ବେଲେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ like, comment and subscribe, share କରିନେବେ। ରହୁଛେଁ, ନମସ୍କାର।